ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ବର୍ତ୍ତମାନ ଆମେ ଇଟା ଆମର୍ ଲୁପୁରସିଂହା ଛକ୍ ନୁ ଅଛୁଁ, ଆରୁ ଏଟା ଗୁଟେ ନୂଆ ଜିନିଷଟେ ଦେଖାମା ଆପଣମାନଙ୍କୁ। ରାଜବୀର ୱେଲ୍ଡିଂ, ବହୁତ ସୁଲଭ ମୂଲ୍ୟରେ ଭାଇ ଆମର୍ କାମ କରୁଛନ୍। ବର୍ତ୍ତମାନ ଇଟା ଚାଷ୍‌ର ଟାଇମ୍ ଚାଲିଛେ, କେବଲ୍ କାମ ଚଲିଛେ। ଦେଖୁନ୍, ତାକର୍ ପ୍ରତ୍ୟେକ ସାମଗ୍ରୀ ଅଛେ। ଆମର୍ ଇନୁ ଯେନ୍ ଭାଇ ଯେନ୍ ଆମର୍ ଅଛନ୍, ଏଥି ସାମାନ ମାନେ ବି ନିଜେ ମଗେଇକରି ଇଟା ସାମାନ ରଖିଛନ୍। ଦେଖୁନ୍, ଏତ୍କିଟେ ଇଟା ୱେଲ୍ଡିଂ କାମ ଲାଗି ତାକର୍ ଲୁହା ମଗେଇଛନ୍। ବର୍ତ୍ତମାନ ଇଟା ଗୁଟେ ଗୁଡ଼ାଟେ ବନଉଛନ୍ ନା ହୋ? ଗୁଡ଼ାଟେ ବନଉଛନ୍। ଆମର୍ ଭାଇର୍, ଆମର୍ ଯେ ୱେଲ୍ଡିଂର ଓନର୍ ଯିଏ, ତାକର୍ ସାଙ୍ଗେ ମିନିଟେ ସାକ୍ଷାତକାର କର୍ମା। ତୁମର୍ ପରିଚୟ ଟିକେ ଦିଅ। ଆଜ୍ଞା, ମୁଇଁ ବୁର୍ଦା ମୁର୍ଗା ହେ, ଆଉ ମୁଇଁ ଲିପୁସିଂହା ଛକରେ ଦୁକାନ ଦେଇଛେଁ। ଇଟା ଫୁଟ୍ ହିସାବରେ ରେଟ୍ ଚାଲସି ନେ? ଫୁଟ୍ ହିସାବରେ ନେସନ୍ ଆଉ କିଲୋ ହିସାବରେ ନେସନ୍। କେଜି ହିସାବେ ବି ସାମାନ ମାନେ ଅଛେ। ହଁ। ଦେଖୁନ୍, ଇଟା ତାକର୍ ଭାଇ ଇହାନେ ନାସ୍ତା କରିକରି ଆସିକରି ବସିଛନ୍ ଇଟା। ଫେର୍ କାମ୍ ଷ୍ଟାର୍ଟ ହେବା ତାକର୍। ଇଟା ସ୍କୁଲର ଆମର୍ ଇଟା ଗୁଟେ ସଟର୍ଟେ ତିଆର୍ ହଉଛେ। ଇଟା ଦେଖୁନ୍, ଇଟା କେନ୍ତା ବଢ଼ିଆ ଗୁଟେ କବାଟ୍ଟେ ବନେଇଛନ୍। ଇଟା ବିଲ୍ କେଜି ହିସାବେ ଯାଏସି କାଁ ଭାଇ? ହଁ, ସବୁ କେଜି ହିସାବେ। ସବୁ କେଜି ହିସାବେ ଯାଉଛେ। ଆପଣମାନେ ମୋର୍ ସାଙ୍ଗେ ନିଜେ ଡାଇରେକ୍ଟ କଣ୍ଟାକ୍ଟ କଲେ ବି ଭାଇକେ ଆମେ କାମ୍ କରେଇ ପାର୍ମା। ଇଟା ଗୁଟେ ସ୍କୁଲର କାମଟେ କମ୍ପ୍ଲିଟ୍ କରି ସାରିଲେନ, ଆଜିର୍ କି କାଲିର୍ ନେବେ ଆଜକା। ଇଟା ଆମର୍ ଛକେ ଛକେ ଲୁପୁରସିଂହା ଛକ୍ ନୁ ତାକର୍ ସାମାନ ଇଟା ବନେଇଛନ୍, ଦେଖୁନ୍ ଏତ୍କିଟେ। ଆର୍ ଯେନ୍ ଆପଣମାନଙ୍କୁ ଯେନ୍ଟା ବିଲ୍ କାମ୍ ଅଛେ, ଉପର୍ ଷ୍ଟାୟାରର କାମ୍ ବିଲ୍ ଆମର୍ ଭାଇ ଆଜବେଷ୍ଟର କାମ୍ ବିଲ୍ କରୁଛନ୍। ନେକ୍ସଟ ଯେନ୍ ଭିଡ଼ିଓ ବନାମା, ଯେନୁ ବିଲ୍ ଥିବେ ଆମର୍ ଭାଇ, ଯେନୁ କାମ୍ କରୁଥିବେ, ସେ ଜାଗା ନିକେ ଯାଇକରି ବନାମା, କେନ୍ତା ବଢ଼ିଆ ବନଉଛନ୍। ଆମେ ନେକ୍ସଟ ଗୁଟେ ଭିଡ଼ିଓ ନୁ ଦେମା, ଆପଣମାନେ ଦେଖବେ। ଇଟା ଆମର୍ ଦେଖୁନ୍, ଭେଡ଼େନ୍ ରୋଡ ଯେନ୍ ଯାଇଛେ, ଲୁପୁରସିଂହା ଛକ୍ ନୁ ଭେଡ଼େନ୍ ରୋଡ ଯେନ୍ ଯାଇଛେ, ରୋଡର ପଏଣ୍ଟ ପଏଣ୍ଟରେ ତାକର୍ ଦୁକାନ ଅଛେ। ଆପଣମାନେ ମୋର୍ ସାଙ୍ଗେ କଣ୍ଟାକ୍ଟ କରୁନ୍, ଯଦି କେନ୍ଟା ଦରକାର ପଡ଼ବା ବେଲେ ଭାଇ ଆମର୍ ଯାଇକରି ଡିମାଣ୍ଡ ନା କରନ୍ କେନ୍ସିଥିରେ ବି। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ।